ଗୌତମୀ ମାନଙ୍କର ସ୍କୁଲ ଖୁଲଲା ବହୁତ ଦିନ ପରେ ନା ମମି? ତ ଦେଖୁନ୍, ଗୌତମୀ କେତେ ଖୁସ୍ ହଉଛେ। ତ ପଲେଇ ଯାଇଥିଲେ ଚିନୁ, ଖୁସବୁ ଆଉ ଗୌତମୀ କରି ସ୍କୁଲ। ଆଉ ବାପା ଆଜି ଆନିଥିଲେ ଘରକେ ଛୋଟ ଛୋଟ ମାଛ୍। ମାଛ୍ ଥିଲା ମହରେଲ। ତ ଗୁଟେ ଗୁଟେ କରି ମାଛ୍‌କେ ଧୋଇବାର ପଡ଼ବା, ପୁଟବାର ପଡ଼ବା। ତ ଭାବଲି ଏକଲା କେତେ କରମି, ଆଉ ମା'କେ ସାନ ଭାଉଜକେ କହେଲି କି ଟିକେ ଆସ ମୋର୍ ସାଙ୍ଗେ କରି ଲାଗ। ତ ସେ ଆସିକରି ମୋର୍ ସାଙ୍ଗେ କରି ଲାଗିଥିଲେ, ଫେର୍ ବି ବହୁତ ଟାଇମ୍ ଲାଗଲାନ। ବଡ଼ ଭାଉଜକେ କହେଲି, ଭାଉଜ, ଇଟା ବନାମା କେନ୍ତା? ତ ଭାଉଜ କହେଲେ, ଆରାରା ପାଉଡରରେ ଛାନି ଦଉଁ, ବହୁତ ବଢ଼ିଆ ଲାଗ୍‌ବା। ତ ଭାଉଜ, ବହୁତ ଟାଇମ୍ ଲାଗ୍‌ବା କହେଲି। ତ ଭାଉଜ କହେଲେ, ମତେ ନନ୍ଦ ଭାଉଜ ସାଙ୍ଗେ ଥିଲେ ଟାଇମ୍ କେନ୍ ଆଡ଼େ ଯିବା ଯେ ଜନା ନାଇଁ ଯା। ତ ହଉ, ଠିକ୍ ଅଛେ ବୋଇଲୁ। ଦେଖୁନ୍, ସତେ ଟାଇମ୍ କେନ୍ ଆଡ଼େ ପଲେଇଗଲା ଆଉ ମାଛ୍ ବି ପୁରା ଛନା ହେଇଗଲା। ତ ଆପଣମାନେ ବି ସମସ୍ତେ ଏନ୍ତା ଆରାରା ପାଉଡରରେ ଛାନିଦେବେ, ବହୁତ ବହୁତ ବଢ଼ିଆ ହେଇଛେ। ଖାଇ ବି ସାଇଲିନ, ବହୁତ ବଢ଼ିଆ ଅଛେ, ଟେଷ୍ଟ ବି ଭଲ୍ ଅଛେ। ତ ଦେଖୁନ୍, ଭାଉଜ ସବୁ ସରଲା କେଁ, ଭାଉଜ ପୁରା ସାରିଦେଲେନ। ଆଉ ନାଇଁନ, ଭିଡିଓ ଭଲ୍ ଲାଗଲା ସାଙ୍ଗମାନେ, ଲାଇକ୍ ଦେବା ନାଇଁ ଭୁଲବେ।